ଜୁହାର, ମୋର୍ ନାଁ ହଉଛେ ଅଙ୍କିତା ସିଂ। ଆଉ ଆଜି ଆମେ ଆସିଛୁଁ ସପିଂ କରି କାଜେ ଟ୍ରେଣ୍ଡସ୍ ନେ। ଇଟା ହଉଛେ ଗାନ୍ଧୀ ଚକେ ଅଛେ। ଚାଲୁନ୍ ଦେଖମି କେନ୍ତା କେନ୍ତା ସେନେ ଲାଗୁଛେ। ଦେଖମା, କ୍ୱାଲିଟି ଦେଖମା। ନାଇଁ ବେଟା, ବ୍ୟାଡ୍ ମ୍ୟାନର୍ସ। ହେଁ, ଏଖେନ୍ ଦେଖମୁ ଆମେ ସେନେ ଡ୍ରେସ୍ ଦେଖମୁ। ହଁ, ଦେଖମା ନା ବେଟା, ଆମେ ଚଲ କହିଦମା। ବାଏ ବାଏ, ଆମେ ରଖୁଛୁଁ, ମୁଇଁ ଯାଉଛେଁ, ଯିବି ଦେଖୁଛେଁ, ତାପରେ ବତଉଛେଁ ଆପଣମାନକେ। ଦେଖୁନ୍, ଇଟା ଟ୍ରେଣ୍ଡସ୍ ଏ, ଆଉ ଭିତରକେ ଯାଉଛେ, 50% ସେଲ୍ ଲାଗିଛେ। ଦେଖୁନ୍ କାଣା ହଉଛେ ଭିତରକେ, ଦେଖମା କେନ୍ତା କେନ୍ତା ରଖିଛନ୍ ସାମାନ ନା। ଚଲ। ବଢ଼ିଆ ବଢ଼ିଆ, ବହୁତ ଭଲ୍ ଭଲ୍ କ୍ୱାଲିଟି ଅଛେ। ସ୍କର୍ଟ ମାନେ ବି ବହୁତ ଭଲ୍ ଲାଗୁଛେ। ମକେ ତ ବହୁତ ବଢ଼ିଆ ଲାଗଲା, ତାର କ୍ୱାଲିଟି ବହୁତ ଭଲ୍ ଅଛେ, କପଡ଼ା ବି ବହୁତ ଭଲ୍ ଅଛେ। ଦେଖୁନ୍। ଇଟା ଟପ୍ସ। ସବୁ ସାଇଜ୍ ଆଭେଲେବଲ୍ ଅଛେ ଏଠାନେ। ଆମେ ଇଟା ସପିଂ କଲୁଁ, କାଣା କାଣା ଘିନଲି ମୁଇଁ ଏଇ ଡ୍ରେସ୍ ପିନ୍ଧିକିନା ଆପଣମାନକେ ବତାବି। ଆଉ ଦେଖୁନ୍, ଇଟା ବିଲ୍ ଚେକ୍ ହଉଛେ। ଚલો, ବାଏ ବାଏ କରିଦେ। Go, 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 let's go, let's go. ଆମେ ଇଟା ବାହାରୁଛୁଁ, ରାତିକା ଇଟା 8:30 ଉପରେ ହେଇଗଲାନ, 9 ବାଜିଗଲାନ ନା? 9 ବାଜିଗଲା। ଚାଲ। ହଁ। ଚାଲ, ବସ। ଭିତରେ ବସ, ଭିତରେ ବସ, ଭିତରେ ବସ। ଚାଲ। ଆମେ ବହୁତ ଟାୟାର୍ଡ ହେଇଯାଇଛୁ। ଯଦି ମୋର୍ ଚ୍ୟାନେଲକେ ଆପଣମାନକେ ଭଲ୍ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ରଖୁଛେଁ, ବାଏ ବାଏ। ଦେଖୁନ୍, ଇ ଡ୍ରେସ୍ ଆନିଛେଁ ମୁଇଁ, କାଲକା ଯାଇଥିଲି, ଆଉ ବହୁତ ବଢ଼ିଆ ଲାଗୁଛେ, ମତେ ପୁରା କମ୍ଫର୍ଟେବଲ୍ ଫିଲ୍ ହଉଛେ। ଦେଖୁନ୍, କେନ୍ତା ଲାଗଲା। ତାପରେ ମୁଇଁ ଇ ଟପ୍ ଗୁଟେ ନେଇଥିଲି, ଯେନ୍ଟା କି ଜିନ୍ସ ସାଙ୍ଗେ ପିନ୍ଧି ପାରବେ, ଆଉ ମତେ ବହୁତ ବଢ଼ିଆ କମ୍ଫର୍ଟେବଲ୍ ଫିଲ୍ ହେଲା। ଦେଖୁନ୍, ଆଉ ଯେନ୍ ମୁଇଁ ଆପଣମାନକେ ଦେଖେଇଥିଲି, ଯେନ୍ ଫାର୍ଷ୍ଟ ଯେନ୍ ବ୍ଲାକ୍ କଲର୍ର ଗାଉନ୍ ଥିଲା, ସେଟା ହଜାରେ କେତେ ଟଙ୍କା ଥିଲା। ଆଉ ଇଟା ଟପ୍ର ଦାମ I think 700 ଟଙ୍କା ଅଛି। ତ ଦେଖୁନ୍ କେନ୍ ଲାଗୁଛେ କହେବେ। ଆଉ ବହୁତ ବଢ଼ିଆ କ୍ୱାଲିଟି ଅଛେ, କମ୍ଫର୍ଟେବଲ୍ ଲାଗୁଛେ, ବଢ଼ିଆ ହେଇଛେ।